Guys, welcome to morning vlog. Video ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଚଲୋ, ସଭେ ଫ୍ୟାମିଲି ଯାଉଛୁଁ, କାହିଁ ଯେ ଦେଖାବି ତମକେ ମାନକେ। ଇଟା ଦେଖ ଆମର୍ କୁକୁରା, ଆଉ ଇଟା ଆମର୍ ମା, ଆଉ ଆମର୍ ଲୋକ୍, ଆଉ ଇଟା ମୋର୍ ଦିଅର୍। ଇଟା ଆମେ ବାହାରି ଗଲୁଁ ସଭେ। ଚଲୋ, କାହିଁ ଯେ ତମକେ ଦେଖାବି। ଇଟା ଆମର୍ ନାନୀ, ଆମର୍ ବାବା ମାନକେ ଏକଲାକେ ଛାଡ଼ି ଦେଇଛୁଁ, ତାପରେ ଦୁଲ୍ କେଲଉଛନ୍। ଆଉ ଇଟା ଆମେ ସଭେ ବାହାରଲୁଁ ଦୁଇଟା ଗାଡ଼ି ଥି। ବସୁଥିଲେ, ତାର୍ ବାଦ୍ ମତେ ହେ ଗାଡ଼ି ଥି ବସ୍ମୁ କହେଲେ, ତାର୍ ବାଦ୍ ମତେ ହେ ଗାଡ଼ି ଥି ବସେଇଦେଲେ, ଆଉ ମୋର୍ ଦିଅର୍ ଆଉ ମୁଇଁ ବସ୍ଲୁଁ ଗୁଟେ ଗାଡ଼ି ଥି। ଆଉ ଇଟା ବାହାରଲୁଁ ଆମର୍ ଫୁଟବଲ୍ ଫିଲ୍ଡ। ଇଟା ଆମର୍ ଜଙ୍ଗଲ ରାସ୍ତା, ଯେନ୍ଟା କି ଦେଖ ତ ଆଘେ ବି ଆଉ ଭିଡିଓରେ ବି ତୁମକେ ଦେଖେଇଛେଁ ଆମର୍ ଜଙ୍ଗଲ। ଆଉ ଇଟା ପହଞ୍ଚି ଗଲୁ ଆମେ ବୁରୁଡିହି। ତାର୍ ବାଦ୍ ଚାଲ, କାଏଁ କାଏଁ କର୍ନୁ ଯେ ତମକେ ମାନକେ ଦେଖାବି ଆଗକେ ଆଗକେ। ଇଟା ଆମର୍ ହେଇଗଲା ଲଣ୍ଡା ପାହାଡ଼ ରାସ୍ତା, ମାନେ ଶିଆଲଜୋର୍ କହେସନ୍ ଇ ପଡ଼ାକେ। ଆଉ ଚାଲ, ଇଟା ତ ପହଞ୍ଚି ଗଲୁ, ବାମରା ପହଞ୍ଚା ପହଞ୍ଚି ହେଇଗଲୁନ। ଇଟା ଦେଖ, ଲଣ୍ଡା ପାହାଡ଼, ଇଟା ମୁର୍ଗା ଫାରମ୍, ଯେନ୍ଟାକି କହେସୁଁ ଆମେ ମୁର୍ଗା ଫାରମ୍ କହେସୁଁ। ଇଟା ଚାଲୁ, ପହଞ୍ଚି ଗଲୁ ବାମରା। ଇଟା ସୁନା ରୂପା ଗୁଟେ ବୁଲି ଆନସି ବିହାରେ। ତାଙ୍କର୍ ଘର୍ ଫାଟକ୍ ଖୁଲା ହେଇଛେ ବେଲେ ପୁରା ସ୍ପିଡ୍ ସେ ଯାଉଛୁଁ, ପୁରା ଫାଟକ୍ ପାର୍ ହେମୁ କହିକି। ଆଉ ଫାଟକ୍ ପାର୍ ହେଇଗଲୁଁ। ତାର୍ ବାଦ୍ ଇଟା ଯେନ୍ଟା ଗାର୍ଲସ ହାଇସ୍କୁଲ୍ ଆଏ, ଯେନ୍ଟା ଆମେ ପଢୁଥିଲୁଁ ହାଇସ୍କୁଲ୍ ଟାଇମ୍‌ରେ, ଦେଖ। ଆଉ ଇଟା ବାହାରି ଗଲୁଁ ଆମେ ପଣ୍ଡ୍ରି ପଥର ଯିବା ରାସ୍ତା। ଇଟା ପଣ୍ଡ୍ରି ପଥର ଯିବା ରାସ୍ତା, ଯେନ୍ଟା କି ଇଟା ଦେଖ, ବନ୍ୟଜନ୍ତୁ ବାଲା ଘର୍। ଆଉ ଇଟା କେଶରୀ ବଜାର ମାର୍କେଟ, ଯେନ୍ଟା କି ଖୁଲା ନି ହୁଏ, ବନ୍ଦ ଥିଲା। ଆମେ ତ ସକାଲୁ ବାହାରିଥିଲୁ ବୋଇଲେ ହେଥିର୍ ଲାଗି। ଇଟା ଚାଲ ଦେଖାବି ତୁମକେ ମାନକେ, ଇଟା ମାଛ୍ ଗୁଦାମ, କିଏ ନି ଦେଖିଲେ ଦେଖି ପକ। ଆଉ ଇଟା ଚାଲନୁ ଆମେ କାହିଁ ଯେ, ଚାଲ ଦେଖାବି। ଫାଇନାଲି ଆମେ ପହଞ୍ଚି ଗଲୁ, ଆଇଥିଲୁ ଆମେ ଚର୍ଚ୍ଚ, ଯେନ୍ଟା କି ଗାଡ଼ି ଗୁଡ଼ା ରଖଲୁ ଆମେ। ଆଉ ସଭେ ଫ୍ୟାମିଲି ବାହାରିଥିଲୁ। ଆମର୍ ମା ଯାଇଥିଲେ ରାଜଗାଙ୍ଗପୁର ଆଉ ଆମେ ଯାଇଥିଲୁ ଚର୍ଚ୍ଚ। ଦେଖ କେତେ ସୁନ୍ଦର ସୁନ୍ଦର ଫୁଲ୍ ଚର୍ଚ୍ଚରେ ଜଗେଇଛୁଁ। ଆଉ ଏଟା ଚାଲ ଦେଖାବି ତୁମକେ ଚର୍ଚ୍ଚ ଆମର୍। ଏଟା ଦେଖ ବସିଛୁଁ, ପିଲାମାନେ ବଏସ୍‌ମାନେ ନିହା ବସନ୍, ଆଉ ଏଟା ଆମେ ବସିଛୁଁ। ପଇସା ଦେଖ, ଚର୍ଚ୍ଚ ନେ ପୂଜା କରୁଥିଲେ ବେଲେ ନି ଦେଖେ। ତାର୍ ବାଦେ ବାହାରଲୁ, ପନସ୍ ଦୁଇଟା ତୁଲନୁ, ଆଉ ଫିର୍ ୱାପସ୍ ଆସବାର୍ ଲାଗି ରେଡ଼ି ହେଲୁ। ବେଲେ ହେତେବେଲେ ଆମେ ଦୁଇଟା ବସଲୁ ଆଉ ଆମର୍ ନାନୀ ଆଉ ମୋର୍ ଦିଅର୍ ବସଲେ ଗୁଟେ ଗାଡ଼ି ଥି। ଆଉ ଏଦି ଗେଟ୍ ଖୁଲା ହେଇଥିଲା ବେଲେ ଆଏଲୁ ଏଦି। ଆଉ କିଛି ସାମାନ କିନବାର୍ ଥିଲା। ଏଟା ବିଜୁ ଛକ୍ ଏ। ଦେଖ, ଆଉ କିଛି ସାମାନ କିନବାର୍ ଥିଲା ବେଲେ ଆଇଥିଲି ଦୁକାନେ। ଆଉ ଇଟା ଏନେ ନାସ୍ତା କିନଲୁ, ଟେଷ୍ଟ ଲାଗ୍ସି ଇନର୍ ନାସ୍ତା କହ ତ, ସାଧୁ ହୋଟେଲ୍, ଯେନ୍ଟାକି ବାମରାନେ ଅଛି ବିଜୁ ଛକ୍। ତାର୍ ବାଦ୍ ହେନୁ ପଲେଇ ଆସ୍ଲୁ। ତ ମୁଇଁ କିଛି ସାମାନ ଘିନବାର୍ ଲାଗି ପାସରି ଦେଇଥିଲି, ଯେନ୍ଟାକି ଚଲ ଘୁଚମା କହିଲି ବେଲେ କାଁ ହେଲା, କାଁ ସାମାନ ଗୁଟେ ପାସରି ଦେଇଥିଲି ବେଲେ ଚଲ ଆଉ ଥରେ ଘୁଚମା କହିଲି ବେଲେ ମତେ ଗାଲି ହଉଥିଲେ ମୋର୍ ସଙ୍ଗେ କି ତୁଇ ଏନ୍ତା କରସୁ ବୋଲି, ତୋର୍ ସଙ୍ଗେ ମୁଇଁ ଆସିନି ଖୋଜେଁ ବୋଲିକିରି ମତେ ଗାଲି ଦଉଥିଲେ। ତାର୍ ବାଦ୍ ଫିର୍ ଘୁଚ୍ଲୁଁ ରେଲୱେ ଷ୍ଟେସନ୍ ବାଟେ। ଆଉ ଦେଖ ରେଲୱେ ଷ୍ଟେସନ୍ ଏଇଟା। ଆଉ ଆମେ ତାର୍ ତରା ତରା ବାଟେ ଗଲୁଁ, ଇଟା ଡେଲି ମାର୍କେଟ। ଆଉ ଏଥିକିରି ଗଲୁଁ ଆମେ, ଦେଖ। ରେଲୱେ ଷ୍ଟେସନ୍ ପଲ୍ ପଲ୍ ପୁରା। ଆଉ ଇଟା ଆମର୍ ଗାଡ଼ିକେ ଟିକେ ଭୋକ୍ ଲାଗୁଥିଲା ବେଲେ ଟିକେ ପକେଇ ପକାଲୁଁ ତେଲ୍, ଆଉ ଇଟା ବାହାରିଲୁଁ ଆମେ ଘର୍। ବେଲେ ଆମର୍ ଇମାନକେ ଟିକେ ଦେଖ କହେଲି, ନି ଦେଖଲେ ମତେ ଲାଜ୍ ଲାଗ୍ସି କହୁଥିଲେ, ଦେଖ କେନ୍ତା କରିଦେଲେ। ଆଉ ଇଟା ଆମେ ବାହାରିଲୁଁ ଘର୍। ଭିଡିଓ ନି ବନା, ନି ବନା କହୁଥିଲେ ଯେ ମୁଇଁ ଟିକେ ଟିକେ ବନେଇ ପକଉଥିଲି। ଆଉ ହସି ମଜାକ୍ କରିଥିଲି, ପଲେଇ ଆଇଲୁଁ ଘର୍। ଆଉ ଇଟା ଦେଖ ଆମର୍ ଜଙ୍ଗଲ ରାସ୍ତା। ନିଆ ପହଞ୍ଚିବ ତ ଅଧା ବାଟେ ହେଇଛୁଁ। ଆଉ ଇଟା ଆମେ ଜଙ୍ଗଲ ରାସ୍ତା ଆମର୍ ପାର୍ ହଉଛୁଁ। ଇଟା ବଦଲ ବଲଦ ଯୁଡେ ଦେଖ। ଆଉ ଇଟା ଆମେ ପହଞ୍ଚି ଗଲୁଁ ଅଧା ବାଟ ଆମର୍। ଇଟା ବଲଦ ବାଟ ଥିଲା। ଆଉ ଇଟା ଆମେ ପହଞ୍ଚି ଗଲୁଁ ଆମର୍ ଫୁଟବଲ୍ ଫିଲ୍ଡ। ଫୁଟବଲ୍ ଫିଲ୍ଡନୁ ଘର୍ ପହଞ୍ଚିଲୁଁ। ଦେଖ ଆମର୍ ଘର୍ ଅଧା ଅଧା ବନିଛେ, ଅଧା ନିଆ ବନେ। ଭୁକ୍ ଲାଗିଗଲା ବୋଲି ନାସ୍ତା ଆନି ଦେ ଖାଇବି କହିଲେ। ଦେଖ ନାସ୍ତା ନେଇକରି ଯାଇଥିଲୁ, କେନ୍ତା ଭୁଖା ଲେଖା ଖାଇ ପକଉଛନ୍। ଖାଇ ପକାଲି ଲବୁ ଲବୁ ବେଲେ ମୁଇଁ ବି ଟିକେ ଘରକେ ଗଲି, ଆଉ ମୁଇଁ ବି ଟିକେ ମୋର୍ ଲାଗି ଭରି ପକାଲି, ଆଉ ମୁଇଁ ଫେର୍ ଟିକେ ଖାଇ ପକାଲି ଲଭ ଲଭ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତବ୍ ତକ୍ ଲାଗି ଆଉ ନେକ୍ସଟ ଭିଡ଼ିଓରେ ଦେଖା ହେମା। ବାଏ ବାଏ ସବକେ। ଆଉ।